ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ମୁଇଁ ବୁଲି ଆଇଛେଁ, ଏ କେଁ ମଠ କି? ବେନାଲପାଟ। ଆର୍ ଦେଖୁନ୍ କେତେ ପୁରା ଜଙ୍ଗଲ, କେନ୍ତା ଏ ଜାଗା ଏ ଦେଖୁନ୍, ପୁରା ବାଘ ଭାଲୁ ଥିଲେ ବି ଜନା ନାଇଁ ପଡ଼ନ୍। ବହୁତ ପୁରା ଘଞ୍ଚ ଅରଣ୍ୟ ବାଗି ଜନା ପଡ଼ୁଛେ। ଓ ଦେଖୁନ୍, କେଭେ କେଭେ କିଏ ଯଦି ଇନକେ ଆସବେ ବେଲେ ପ୍ଲିଜ୍ ମତେ କମେଣ୍ଟ କରିକରି ଜଣାବେ କେନ୍ତା ଲାଗୁଛେ। ଓ ଇହାନି ବର୍ଷା ବି ଟିକେ ଟିକେ ହେଇଛେ, ଗଛ ମାନେ ପୁରା, ଗଛ୍ ମାନେ ପୁରା ସେନ୍ତା ପତ୍ର ମାନେ ପୁରା ଭରପୁର ହେଇକିରି ଅଛେ ବେଲକେ ଆଉ ଟିକେ ପୁରା ସେନ୍ତା ଲାଗୁଛେ, ପୁରା ଜହ ଇରା ଲାଗୁଛେ। ଇ ବାଗୋ, ଅଥା ଲାଗିଗଲାନ ରେ, ଏତ୍କି ତୁମେ ଅଥା ହେଇଗଲିନ। ବାଗୋ। ଇନୁ ଯାତ୍ରା ହେସି, କେନ୍ ମାସେ ଯାତ୍ରା ହେସି କି? ଅଷାଢ଼ ମାସେ ଇନୁ ଯାତ୍ରା ହେସି। ଆଉ କିଏ କିଏ ଯଦି ଆସବେ ଇନକେ ଯାତ୍ରା ଦେଖି ଆସବେ। ଦେଖୁନ୍, ଇଟା ଡୁଙ୍ଗରି ଉପରକେ ଯିବାର୍ ଲାଗି ରାସ୍ତା। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇଟା ନେଚରର ଗୁଟେ ବହୁତ ବଢ଼ିଆ ସିନ୍ ଟିଏ, ବହୁତ ବଢ଼ିଆ ଲାଗୁଛେ। ୱାଓ, କେତେ ବଢ଼ିଆ ଦିଶୁଛେ ରେ ପାଉଁଜ୍ ପୁରା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ସିଧା ଉପର ତକ୍ ପାଉଁଜ୍ ହେଇଛେ। ଦୁଆନପାଲି। ଇ ପାଉଁଜ୍ ଗୁଟେ ଗୁଟେ ଦେଇଛନ୍ କେଁ ମାନେ? ଦେଖୁନ୍, ଇ ବାଗୋ, ଗୁଣିଆ ମାନେ ଆଗକେ ପଶି ଯାଉଛନ୍ ରେ। ଦେଖୁନ୍, ଇଟା କେନ୍ତା ପୁରା ଜଙ୍ଗଲ ହେଇଛେ ଯେ, ବାପରେ, ଏକଲା ଡରି ମରବେ ବେଲା ଇନକେ କିଏ ଆସଲେ। ଇନୁ ଫଟୋ ହେବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ଇଟା ଗୁଟେ ଗୁଟେ ପାଉଁଜ୍ ମାନେ ସେଠୁ ବର୍ଷା ହେବାର୍ ଲାଗି ପାଉଁଜ୍ ମାନକେ ପୁରା କାଉଁର୍ ବସି ଯାଇଛେ ବେଲେ, ମାନେ କମ୍ପୁ ବସି ଯାଇଛେ ତାର୍ ମାନେ। ହେଁ? ଇ ଭିତରେ ବସିଥା। ପୁରା ସେ ଅଷାଢ଼ ମାସେ ଯେନ୍ ଯାତ୍ରା ହେସି ନା, ବହୁତ ଟି ଭିଡ଼ ହେସନ୍, ବହୁତ ଟି ପୁରା। ଇନୁ କେନ୍ସିନୁ ଜାଗା ନାଇଁ ଥାଏ, ପୁରା ହେତେ ଲୋକ୍ ବାକ୍ ପୁରା କେଥନି ଟି ହେସନ୍। ଚାଲୁନ୍ ଆଗକେ ଦେଖମା କାଣା କାଣା ଅଛେ ଯେ। ପୁରା ବହୁତ, 100ଟା, 100 ଉପରେ ଥିବା ନାଇଁ? ପୁରା ଅଥା ଲାଗିଗଲାନ ପାଉଁ ଚଘି ଚଘି, ବାପରେ। ଯଉଁ ରେ ବୁଆ ସାପ୍ କଣ୍ଟିଆ। ଦେଖୁନ୍, ଏତେଟେ ପାଉଁ ଚଢ଼ଲା ବେଲେ ମତେ ତ ପୁରା ଅଥା ଲାଗିଗଲାନ, ମୁଇଁ ନାଇଁ ପାରେ ଚଘି। କେତେ ଦୂର ପାଉଁଛେ ଦେଖୁଛେଁ। ଓ ଆଗକେ ନାଇଁ ଯା। ଓ ଦିନେ କେଭେ ଆସଲେ ଆପଣଙ୍କ ସାଙ୍ଗେ ସେୟାର କରମି ଉପରେ ସିଧା କେନ୍ତା କାଣା କାଣା ଅଛି ଯେ। ଉପର ନଜାରା ଦେଖୁନ୍, କେତେ ବଢ଼ିଆ ହେଇଛେ ଯେ, କେତେ ସୁନ୍ଦର ଦିଶୁଛେ। ଇନକେ ଆସବେ ଘାଏ ସମସ୍ତେ ବୁଲି। ଫାଇନାଲି ଉପରକେ ଚଘି ଗଲି ମୁଇଁ। ବାପରେ, ଯେନ୍ତା ଲାଗୁଛେ ଯେ ନା କହନ, ପାଖକୁ ଅଥା ଲାଗିଗଲାନ। ଇନୁ ପୂଜା କରସନ୍, ଗୁମ୍ଫା ବାଗିର୍ ହେଇଛେ ଏଟା, ଦେଖୁନ୍। ଏଟା ଦେଖୁନ୍। କେନ୍ ଭିତରେ କେ? ହେ ଭିତରେ? ଭିଡ଼ିଓ ପହଲା ବନାସି। ଦେଖୁନ୍, ଉପରୁ ତଲର୍ ନଜାରା କେନ୍ତା ଦିଶୁଛେ। ବୁଆ ଗୋ, ପୁରା ସବୁ କୁହୁଡ଼ି ବାଗି ଦିଶୁଛେ। ପୁରା ବହୁତ ଅଥା ଲାଗୁଛେ ପୁରା। ଇନୁ ପୂଜା କରସନ୍। ଆଉ ମୁନି ବାବା ବୋଲି ଅଛନ୍ ଇନୁ, ତାହାକୁ ପୂଜା କରାଯାଏସି। ହେ ଭିତରେ ପୂଜା କରସନ୍। ହେ ଭିତରେ ପୁରା ଗୁମ୍ଫା ହେଇଛେ କେଁ? ପୁରା ଘର୍। ଦେଖୁନ୍, ଉପର୍ କେନ୍ତା ହେଇଛେ ଯେ। ମୁଇଁ ଚଘି ନାଇଁ ପାରେ କହୁଥିଲି, ପଉଇମାନଙ୍କୁ ଦେଖିକିରି ଫିର୍ କମ୍ପୁ ବସିଥିଲା, ଛଲୁଥିଲା ବେଲେ ନାଇଁ ପାରେ କହୁଥିଲି, କିନ୍ତୁ ଆଉ ଟିକେ ଆସନ, ଟିକେ ଆସନ କହେଲା ନୀଳାନ୍ଦ୍ରି ବେଲେ ମୁଇଁ ପଲେଇଗଲି ସିଧା ଉପର୍ ତକ୍। ସେନ ପୁରା କିହେ ବି ନାଇଁ ଥାଇ, ପୁରା ଖାଲି ଚଢ଼େଇମାନଙ୍କର ଖାଲି ଆବାଜ୍ ଶୁଭୁଥିଲା। ଡର୍ ଲାଗୁଥିଲା ବହୁତ୍ ଟି ବେଲେ ଜଲ୍ଦି ପଲେଇ ଆସ୍ଲୁ, ସେନ ଫଟୋ ଫୁଟା ହେସି। ତଲ୍କେ ଆସ୍ଲୁ, ବୀରେନ୍ ବାବାଙ୍କୁ ଦର୍ଶନ କଲୁ, ଆର୍ ତାପରେ ଟିକେ ବେର୍ ବସ୍ଲୁ, ଆର୍ ତାପରେ ଆମେ ପଲେଇ ଆସ୍ଲୁ ଘର୍କେ।